ନମସ୍କାର, ମୁଇଁ ସୀମା, ଆପଣମାନଙ୍କୁ ମୋର୍ କୋଶଲି ରନ୍ଧାଶାଲ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଜିର୍କା ଦହିବରା ବନାମା। ଦହିବରା ବନାବାର୍ ଲାଗି ହେଲେ ଆମକୁ ପହଲା ବିରହି 100 ଗ୍ରାମ୍, 100 ଗ୍ରାମ୍ ମୁଗ୍ ଦାଏଲ୍, 50 ଗ୍ରାମ୍ ଅରୁଆ ଚାଉଲ୍ ବୁତରାମା, ସେଟାକେ ପିସାମା। ଦେଖୁନ୍, ପିସେଇ ସାରିଲା ପରେ ଏନ୍ତା ହେବା। ଆଉ ଇଥିର୍ କନସିଷ୍ଟେନ୍ସି ଏନ୍ତା ରହେବା, ଯେନ୍ତା ଆପଣମାନଙ୍କୁ ଦେଖଉଛେଁ। ତାର୍ ପରେ ଏଟାକେ ଫେଟବାର୍କେ ପଡ଼ବା ବହୁତଟେ, ଯେନ୍ତା କି ବେଟର୍ଟା ଉଶାସ୍ ହେବା। ଦେଖୁନ୍, ତାର୍ କନସିଷ୍ଟେନ୍ସି ଏନ୍ତା ହିଁ ରହେବା, ଯେନ୍ତା ପତଲା ନାଇଁ କି ବହଲ୍ ନାଇଁ। ଆଉ ଇଟା ଟିକେ ପୁରା ଚିକନ୍ କରି ପିସାବାର୍କେ ପଡ଼ବା। ଚିକନ୍ କରି ପିସାଲେ ଭଲ୍ ହେସି। ଆଉ ଦେଖୁନ୍, ତେଲ୍ଟା ଗରମ୍ କରିନେଇଛେଁ। ଆମେ ପହଲା ବରା ଟିକେ ତେଲ୍ରେ ପକେଇ ଦେଖମା, ଯଦି ହେବା ନ ବୋଲେ ଫୁଲିଯିବା। ଦେଖୁନ୍, ଇଟା ଫୁଲିଗଲାନ, ଇଟା ହେଇଗଲାନ। ତେଲ୍ଟା ଗରମ୍ ହେଲେ ଆମେ ବରା ଛାନି ପାର୍ମା। ଦେଖୁନ୍, ମୁଇଁ କମ୍ ତେଲ୍ ନେଇଛେ, ଆପଣମାନେ ଚାହିଁଲେ ବେଶୀ ତେଲ୍ ନେଇପାରବେ। ଛାନ୍ଲା ତେଲ୍ରେ ରନ୍ଧାରନ୍ଧି କଲେ ଦେହ ଖରାପ୍ ହେସି ତ, ସେଥିର୍ଲାଗି ଆପଣମାନେ ଚାହିଁଲେ ବେଶୀ ତେଲ୍ରେ ବି ଛାନି ପାରବେ। ଆମେ ପହଲା ଅଗ୍ନି ଦେବତାକେ ଦେଲା। ଆମର୍ ପଶ୍ଚିମ ଓଡ଼ିଶାରେ ଗୋଟେ କଥା ଅଛେ କି ପହଲା ଛନାଛନି କଲେ ସେଟା ଅଗ୍ନି ଦେବତାକେ ଦିଆଯାଏସି, ସେଥିର୍ଲାଗି ଦେଇ ନେଇଛେ ଅଗ୍ନି ଦେବତାକେ। ଦେଖୁନ୍, ଇଟା ବରାମାନେ ଇଟା ଛାନୁଛେ। ବରା ଛାନି ସାରିଲା ପରେ ଟିକେ ଲାଲ୍ ଲାଲ୍ ହେଇଦେମା। ଟିକେ ଲାଲ୍ ଲାଲ୍ ହେଇକରି ଯେତେବେଲେ ପାନି ପକାମା ଇଟା, ସେତେବେଲେ କଲର୍ ଟିକେ ଫାକି ଯାଏସି, ସେଥିର୍ଲାଗି ଟିକେ ଲାଲ୍ ଲାଲ୍ ହେଇଦେମା। ତାର୍ ପରେ ଇଟା ଛାନିକରି ଅଲଗାମା। ଆପଣମାନେ, ମୁଇଁ ଇଟା ନୂଆ ଚ୍ୟାନେଲ୍ ଖୋଲିଛେ, ଆପଣମାନେ ମୋର୍ ଚ୍ୟାନେଲ୍କେ ବହୁତଟେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସେୟାର୍ କରୁନ୍, ଯେନ୍ତା ଆପଣମାନଙ୍କର୍ ଲାଗି ଭଲ୍ ଭଲ୍ ଭିଡ଼ିଓ ମୁଇଁ ଆନି ପାରମି। ଦେଖୁନ୍, ବରାଟା ହେଇ ଆସ୍ଲାନ, ଦେଖୁନ୍, ପୁରା ଲାଲ୍ ହେଇଗଲାନ। ଏଟାକେ ଆମେ ଥଣ୍ଡା ପାନି ପକାମା। ଥଣ୍ଡା ପାନି ଦେଖୁନ୍, ପକେଇ ନେଇଛେଁ ଇଟା। ଥଣ୍ଡା ପାନି ପକେଇ ସାରିଲା ପରେ ଆମେ ଚଟନି ବନାମା। ଚଟନି ଇଟା ଶାଗୁଆ ଚଟନି ଏ, ଗ୍ରୀନ୍ ଚଟନି ଯେଟାକେ କହେସୁଁ, ମିର୍ଚା, ଲେସୁନ୍ ଆଉ ଧନିଆ ପତର୍, ଅଦା ଖଣ୍ଡେ। ଦେଖୁନ୍, ଇଟା ସେ ବୁତରାଲା ବିରି ବରା ଯେନ୍ ପାନିରେ ବୁତରା ହେଇଥିଲା, ସେ ବରାଟା ଦହିବରା ବନାବାର୍ ଲାଗି ରେଡ଼ି ହେଇଗଲାନ। ସେଟାକେ ଆମେ ପାନିରେ ପଡ଼ଲାଟାକେ ସେଟାକେ ଛାନ୍ମା, ଚିପି ଚିପି ନେମା। ଟିକେ ପାନିଆ ପାନିଆ ଲାଗ୍ବା ଯଦି ପାନି ରହୁଁ ଦେମା ବେଲେ ହେଲା, ତାହାକେ ପହଲାରୁ ଆମେ ଟିକେ ଚିପି ନେମା ଆଉ ପ୍ଲେଟ୍ ମାନକେ ଦେମା। ଆପଣ ଯେତେଟା ଖାଇବେ ସେତେଟା ଦେଇପାରବେ। ମୁଇଁ ଚାରିଟା ଲେଖା ଇନ ଦେଇଛେଁ। ଏଟାକେ ଦେଇ ସାରିଲା ପରେ ଏଥିରେ ଆମେ ଦହି ପକାମା। ଯେତେ ଆପଣ ଦହି ଖାଇବେ ସେ ଅନୁସାରେ ପକାବେ। ମୁଇଁ ଏଥିରେ ଦହି ନେଇଛେଁ। ଆପଣମାନେ ଚାହେଲେ ଆରେ ଆଉ ଗୁଟେ କିସମର ଅଛି ଦହିବରା, ସେଟା ବି ଆପଣମାନଙ୍କୁ ବତାମି। ପହଲା ପୁରା ଦହିର ଏଇଟା ଦହିବରା ବନା ହେଇଛେ। ଦେଖୁନ୍, ମୁଇଁ ଏଇଟା ଦହି ଦଉଛେଁ। ଦେଖୁନ୍, ମୁଇଁ ଏଥିରେ ଦହି ଦେଇ ସାରିଲିନ ପ୍ଲେଟ୍ ମାନକେ। ଏବେ ବିଟ୍ ନୁନ୍ ଦେମା ଏଥିରେ। ଆପଣମାନେ ଚାହେଲେ ଏଥିରେ ସାଦା ନୁନ୍ ଦେଇପାରବେ, ହେଲେ ମୁଇଁ ଏଥିରେ ବିଟ୍ ନୁନ୍ ଦେଇଛେଁ। ବିଟ୍ ନୁନ୍ ଦେଲେ ଟିକେ ଦହିବରାରେ ସ୍ୱାଦ୍ ଭଲ୍ ଆଏସି। ତାରପରେ ଆମେ ଏଥିରେ ପକାମା ଚାଟ୍ ମସଲା, ଚାଟ୍ ପାଉଡ଼ର ଯେନ୍ଟା କହେସୁଁ ଆମେ। ତାରପରେ ଆମେ ଏଥିରେ ଜିରା ପାଉଡ଼ର ପକାମା। ଜିରାକେ ଭାଜି କରି ସେ ଚୁରି କରି ଜିରା ପାଉଡ଼ର ବନେଇଛେଁ ମୁଇଁ, ସେଟା ବି ଦିନେ ଆପଣମାନଙ୍କୁ ଦେଖାମି ଭିଡ଼ିଓରେ। ଜିରା ପାଉଡ଼ର ପକଉଛେଁ। ତାରପରେ ଆମେ ଏଥିରେ ଲାଲ୍ ମିର୍ଚା ପକାମା, ଲାଲ୍ ମିର୍ଚାର ପାଉଡ଼ର। ଆପଣମାନେ, ଏଇଟା ଅପସନାଲ୍ ହେ, ଆପଣମାନେ ଚାହେଲେ ଏଇଟା ପକାବେ, ନାଇଁ ହେଲେ ଆପଣ କଞ୍ଚା ମିର୍ଚା ବି କାଟିକିରି ଏଥିରେ ଦେଇପାରବେ। ଦେଖୁନ୍, ଇହାନି ଆମେ ଏଥିରେ ଗ୍ରୀନ୍ ଚଟନି ପକାମା। ଆମେ ଅଦା, ଲେସୁନ୍, ଧନିଆ ପତର୍, କଞ୍ଚା ମିର୍ଚାକେ ନେଇକିରି ଯେନ୍ ବାଟିଥିଲା, ମୁଇଁ ଆପଣମାନଙ୍କୁ ସେଟା ନା ଦେଖେଁ ଭିଡ଼ିଓଟା, ବାଟବାରଟା, ସେଟା ବାଟି ନେଇଥିଲି, ପରେ ମୁଇଁ ଏଥିରେ ଆମେ ପକାମା। ତାରପରେ ଆଉ ଗୁଟେ ଚଟନି ପକାମା ଏଥିରେ, ଯେନ୍ଟାକି ଖଟ୍ଟା ମିଠା ଚଟନି କହେସନ୍। ସେଟା ତେତେଲ୍ରୁ ଚିନି ଆଉ ଶୁଖା ମିର୍ଚା ଦେଇକିରି କରାହେଇଛେ। ପହଲା ତେତେଲ୍କେ ପାନି ବୁତରେଇ ନେମା, ଆଉ ସେ ବୁତରାଲା ତେତେଲ୍କେ ଚିପିକିରି ଛାନିକିରି ଅଲଗେଇ ନେମା। ଆଉ ଗୁଟେ କଢ଼େଇରେ ସେଟା ତେତେଲ୍କେ ଦେଇକରି ସେଥିରେ ଆମେ ଚିନି ପକାମା, ଆଉ ସେଟା ଆମେ ବହଲ୍ ହେବାର୍ ତକ୍ ପୁରା ଘାଣ୍ଟମା। ଯେତେବେଲେ ବହଲ୍ ହେଇଯିବା, ସେଟା ଅଲଗେଇ ନେମା। ଦେଖୁନ୍, ମୁଇଁ ସେ ଖଟ୍ଟା ମିଠା ଚଟନି ଦେଇଛେଁ। ତାରପରେ ପତଲା ପତଲା ସେଉ ଯେନ୍ କହେସନ୍, ଯେନ୍ଟାକି ମିନ୍କି ଆମେ କହେସୁଁ, ସେ ମିନ୍କି ଏଥିରେ ଆପଣ ଚାହେଲେ ପକେଇ ପାରବେ, ମିନ୍କି ପକେଇ ପାରବେ, ଅପସନାଲ୍ ହେ ଏଇଟା। ଯଦି ଚାହେବେ ବୋଲେ ପାପଡ଼ି ବି ଗୁଟେ ମକା ଚିପ୍ସର ଆଏସି, ସେଟା ବି ପକେଇ ପାରବେ। ଆଉ ତାରପରେ ତାର ଉପରେ ଧନିଆ ପତର୍ ଦେଇନେମା। ଦେଖୁନ୍, ଆମର୍ ଇହାନି ଦହିବରା ପୁରା ରେଡ଼ି ହେଇଗଲାନ। ଆପଣମାନେ ଏଇଟା ନିଜେ ଘରେ କରି କରି ଖାଇପାରବେ। ଆପଣମାନଙ୍କୁ ମୋର୍ ଦହି ବରା ରେସିପି କେନ୍ତା ଲାଗଲା, କମେଣ୍ଟ କରିକିରି କହେବେ। ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଧନ୍ୟବାଦ।